ଆଜି ଆମେ ପଢ଼ମା କମ୍ପାସ ସାହାଯ୍ୟରେ ବା କମ୍ପାସ ପ୍ରୟୋଗରେ କୋଣ ଅଙ୍କନ। କମ୍ପାସ ପ୍ରୟୋଗରେ କୋଣ ଅଙ୍କନ। ଠିକ୍ ଅଛେ? କେନ୍ତା କରି କମ୍ପାସକେ ୟୁଜ୍ କର୍ମା। କମ୍ପାସ ତ ଜାନିଛ ତୁମେ, ରାଉଣ୍ଡର ଯେନ୍ଟା କହେସ, ସେ କମ୍ପାସକେ ୟୁଜ୍ କରିକିରି କୋଣ କେନ୍ତା କରି ଅଙ୍କନ କରାଯିବା, ସେ ବିଷୟରେ ଆମେ ପଢ଼ମା ଆଜି। ବହୁତ ବଢ଼ିଆ, କିଛି ଅସୁବିଧା ନାଇଁ, କେତେ ସହଜ ଦେଖ। ପହଲା କାମ ହେଲା ତୁମେ ଯେ ରୁଲର ଦରକାର ତୁମକୁ। କାଣା ଦରକାର? ରୁଲର ଦରକାର। ଏଟା ରୁଲର ହେ ତୁମର। ଏନ୍ତା ରୁଲରରେ ଆମେ କାଁ କର୍ମା? ପହଲା ଆମେ ଦେଖମା ଇନ ଯେ ରେଖାଟେ ଅଙ୍କନ କରବା ପଡ଼ବା ଆମକୁ। ରୁଲରରେ କାଣା କର୍ମା? ଯେ କୌଣସି ରେଖାଟେ ଅଙ୍କନ କର୍ମା। ବୁଝିପାରୁଛ ଇହାଦେ? ତାପରେ ଆମର ଇହାଦେ କମ୍ପାସର କାମ ଆଏବା। କମ୍ପାସରେ ଆମେ କାଣା କର୍ମା ଦେଖ, କମ୍ପାସର କାମ। ଆମେ ଯଦି ତୁମକୁ ଦରକାର ଅଛେ ଯେ କୌଣସି କୋଣ ଅଙ୍କନ ଲାଗି 60 ଡିଗ୍ରୀ ମଷ୍ଟ ଦରକାର। ପହଲା ତ ସେଥିର୍ଲାଗି କାଁ କର୍ମା, ଯେ କୌଣସି ଗୁଟେ ଚାପ ନେମା, ଏଟା କିନ ରଖଲା, କମ୍ପାସର ମୁନିଆ ଅଂଶ କି ଜାଗାରେ ରଖଲା, ଠିକ୍ ଅଛେ, ଦେଖିପାରୁଛ? ତାପରେ ଏଟାକେ ଆମେ କାଁ କର୍ମା, ଗୁଟେ ଚାପଟେ ନେମା, ଠିକ୍ ଅଛେ? ସେ ଚାପ ନେଲା ପରେ ଏଟାକେ ଫେର୍ ଧରି ଆସ୍ମା କେନ୍କେ, ମୂଳ ଜାଗା ନିକେ। ବେଲେ ଏଇଟା ହେଇଯିବା ଫେର୍ ଗୁଟେ ଚାପ। କେତେର ଚାପ ହେବା ଏଇଟା? 60 ଡିଗ୍ରୀ। କେତେ ଡିଗ୍ରୀ? ତାପରେ ଆମେ ଯଦି ଆହୁରି ଦରକାର, ବେଲେ ଆମେ କାଁ ହଉଛେ, 120 ଯଦି ଦରକାର ଅଛେ, ବେଲେ ଆମେ ଇ ଜାଗାରେ ରଖିକିରି ଫେର୍ ଗୁଟେ ଆମେ ଚାପ ଅଙ୍କନ କର୍ମା। ଠିକ୍ ଅଛେ, ଦେଖ, ଆମେ ଇ ଜାଗାରେ ରଖଲା, ଆମକୁ ଯଦି ଦରକାର ଅଛେ, ଆଉ ଗୁଟେ ଚାପ ନେମା ଇନ। ଏଟା କେତେ ଡିଗ୍ରୀ? ଏଟା 120 ଡିଗ୍ରୀ। ଆମେ ଏଟାକେ ଯଦି ଯୋଗ କରିଦେମା ଦୁଇଟାକେ, ବେଲେ 60 ହେବା, ସେଟା 120 ହେବା। 90 ଡିଗ୍ରୀ ଅଙ୍କନ ଲାଗି କେନ୍ତା କରସୁଁ ଏଟା? 90 ଡିଗ୍ରୀ ଲାଗି ଆମେ କାଁ କର୍ମା ଇ ଜାଗାରେ, ସରି, 90 ଡିଗ୍ରୀ ଲାଗି ଆମେ ଇ ଯେନ୍ ଚାପ ଅଛି, ଆଉ ଟିକେ ଉପରକେ ବଢ଼ାମା, ଇ ଚାପ ଉପର ଆଡ଼େ ବି ଦେମା ଚାପ। ଠିକ୍ ଅଛେ? ଦେଖିପାରୁଛ ସମସ୍ତେ? ତାପରେ ଆମେ ଏଟାକେ ଇଆଡ଼କେ ଯଦି ନେମା, ଇନ ସେ ଚାପ ଗୁଟେ ଆନମା। କେନ ରଖଲା, ଦେଖିପାରିଲ ତ ଏଇଟା? ସମସ୍ତେ ଜାଣିପାରୁଛ? କିଛି ଅସୁବିଧା? ଆମେ ତାପରେ ଇହାଦେ ଯଦି ରୁଲର ଆନମା ଆଉ ଯୋଗ କରିଦେମା, ତାହେଲେ ଏଇଟା ହେଇଯିବା 90 ଡିଗ୍ରୀ। ଆମେ ରୁଲରକେ ଆନଲା ଆଉ ଇନ ଯୋଗ କର୍ମା। ଠିକ୍ ଅଛି? ଇ ଜାଗାରେ ଆମେ, ଏଇଟା ହଉଛେ କେତେ ଡିଗ୍ରୀ? ଏଟା କେତେ ଡିଗ୍ରୀ ପାଇଲା ଆମେ? ଏଇଟା 90 ଡିଗ୍ରୀ। ଏଇଟା 90 ଡିଗ୍ରୀ ଆମର କୋଣ ହେ। ଠିକ୍ ଅଛି? ଆଉ ଏଇଟାକେ ଯଦି ରୁଲରରେ ଯୋଗ କରିଦେତା ଏଇ ବିନ୍ଦୁକେ, ତାହେଲେ ଏଇଟା କେତେ ଡିଗ୍ରୀ ହେତା? 60 ଡିଗ୍ରୀ ହେତା। ଆଉ ଇନୁ ଯଦି ଇନକେ ଯୋଗ କରତା, କେତେ ହେତା ଏଇଟା? 120 ଡିଗ୍ରୀ, ନାଇଁ? 120 ଡିଗ୍ରୀ ହେତା। ଏଥର ଆମେ ଦେଖୁ, ଏଇଟା ତ ଜାନଲା, 30 କହେଲେ 60 ଆଉ 0କେ, ଏଇଟା 0 ହେ, ଏଇଟା 60 ହେ, ଦୁଇଟାକେ ଭାଗ କରିଦେମା ବେଲେ 30 ହେସି। ଇନୁ ଇହା ଯେନ୍ତା ଦେଇଥିଲି 30ର କଥା, ତୁମେ 30 ଲାଗି କାଁ କରବ? ଏଇ ଜାଗାରେ ଗୁଟେ ଚାପ ନେବ, ଠିକ୍ ଅଛେ? ଆଉ ଗୁଟେ ଚାପ ଇଆଡୁ ନେବ, 60 ଜାଗାରେ ଗୁଟେ ଚାପ ନେବ, ସେଟା ଦୁଇ ଭାଗ ହେଇଯାଏସି। ଆମେ ଯଦି ଯେକୌଣସି ଚାପ, ଏଇ ଚାପଟା ଚେଞ୍ଜ ହେଲେ ବି ଚଲିଥିତା ଇହାଦେ, ତାହେଲେ ଇ ଦୁଇ ଚାପ ଗୁଟେ ରହେବା। ଇଆଡୁ ଯେନ୍ ନେଇଥିବ, ସିଆଡୁ ଯେନ୍ ନେଇଥିବ, ସେମ୍ ରହେବାର କଥା, ଯେତେ ହେଲେ ବି ଚଲବା। ତ ଏଇଟା ଦୁଇ ଭାଗ ହେଇଗଲା, ହେଲା କି ନାଇଁ? ଆମେ ଏଟାକେ ଯଦି ଯୋଗ କର୍ମା ଇହାଦେ, ତାହେଲେ ଆମର ହେଇଯିବା ଏଇଟା 30 ଡିଗ୍ରୀ। ଯୋଗ କଲେ ଏଇଟା ଆସବା 30 ଡିଗ୍ରୀ। ଆମେ ଏଟାକେ ଯଦି ଯୋଗ କରିଦେମା, ଏଟା କେତେ ଡିଗ୍ରୀ ହେଲା? ଏଟା 30 ଡିଗ୍ରୀ ହେଲା, ନାଇଁ? ଏଟା ହେଲା 30 ଡିଗ୍ରୀ, 60କେ ଦୁଇ ଭାଗ କଲା। ବର୍ତ୍ତମାନ ଆମକୁ ଦରକାର ଅଛେ 75 ଡିଗ୍ରୀ। କେନ୍ତା କରି କର୍ମା 75 ଡିଗ୍ରୀ? କାହା କାହାକେ? ଇ 90 ଅଙ୍କନ କଲା ପରେ ଆଉ 60 ପରେ ଇ ଦୁଇକର ମଝିକେ ଦୁଇ ଭାଗ କର୍ମା। ଇ 30କେ ଦରକାର ନାଇଁ ପଡ଼େ ଆମକୁ, 75 ଦରକାର ବୋଲେ ଇଟାକେ ଦରକାର ନାଇଁ ରେଖାକେ। ଆମେ କାଁ କର୍ମା? 90 ନ ଗୁଟେ ଚାପ ନେମା ଆଉ 60 ନ ଗୁଟେ ଚାପ ନେମା, ନାଇଁ? ଆମେ 90 ଆଡ଼େ ନେଲା ଗୁଟେ ଚାପ, ହେଲା, ଇଟା ଗୁଟେ ଚାପ ଇଟା 90 ଆଡ଼େ, ଆଉ ଗୁଟେ ଚାପ ସିଆଡ଼େ ହେବା ଇ ଜାଗାରେ। ଯେହେତୁ ଅଲରେଡ଼ି ଆମେ ନେଇ ସାରିଛୁ, ଆଉ ନା ନେଲେ ବି କିଛି ଅସୁବିଧା ନାଇଁ, କାଁ ହେଲେ କି ଇଟା ନିଆ ହେଇଛେ ଆଗରୁ, ନା ହେଇଛେ? ବୋଇଲେ ଏକା ଆମେ ଇଟାକେ ଆନିକିରି ଏଟା ଯୋଗ କର୍ମା। ଇଟା ହେବା କେତେ ଡିଗ୍ରୀ? 75 ଡିଗ୍ରୀ। ଓକେ, ଇଟା ହେଲା ଆମର କେତେ ଡିଗ୍ରୀ? 75 ଡିଗ୍ରୀ। କେତେ ଡିଗ୍ରୀ ହେଲା ଏଟା? ଇ କୋଣଟା, ଇନୁ ଏତ୍କି ଦୂର କୋଣଟା ହଉଛେ ଏଇଟା 75 ଡିଗ୍ରୀ। ଠିକ୍ ଅଛେ? 105 ଅଙ୍କନ କରିପାରବ? କାହା କାହାକେ ଦୁଇ ଭାଗ କଲେ ହେବା? 90 ଆଉ 120। ହେଲା ତ? ତୁମେ ମାନେ ଗୁଟେ ପରେ ଗୁଟେ ଦେଖାବ। ପହଲା 5 ଡିଗ୍ରୀ ଅଙ୍କନ କର, ତାପରେ ଆଉ ଗୁଟେ 150 ଡିଗ୍ରୀ ଅଙ୍କନ କରବ।